ନମସ୍କାର ବନ୍ଧୁଗଣ। ଆମ୍ ଆଦମୀ ପାର୍ଟିର ରାଷ୍ଟ୍ରୀୟ ସଂଯୋଜକ ତଥା ଦିଲ୍ଲୀର ମୁଖ୍ୟମନ୍ତ୍ରୀ ଶ୍ରୀ ଅରବିନ୍ଦ କେଜରିୱାଲ ସାଙ୍ଗେ ଅନ୍ୟାନ୍ୟ ଆମ୍ ଆଦମୀ ପାର୍ଟିର ଯେନ୍ ନେତାମାନଙ୍କୁ ଜେଲ୍ରେ ରଖାଯାଇଛେ, ସେ ବାବଦକେ ନେଇକରି ସାଧାରଣ ଭାବରେ ଇଟା ଗୋଟେ ଚର୍ଚ୍ଚା ହଉଛି କି ଅରବିନ୍ଦ କେଜରିୱାଲ, ଆମ୍ ଆଦମୀ ପାର୍ଟି କିଛି ତ ଭୁଲ କରିଥିବେ, ଯେନ୍ଥିର୍ ଲାଗି ଜେଲ୍ ହେଇଛେ ଏବଂ କୋର୍ଟ ବି ସେମାନଙ୍କୁ ଜମାନତ ନାଇଁ ଦେବାର। ଇ ସମ୍ବନ୍ଧରେ ଅନେକ ବାଦ ବିବାଦ ହଉଛେ। ଆମର୍ ନେତାମାନେ ଅନେକ ସଫେଇ ଦଉଛନ୍ ମଧ୍ୟ, କିନ୍ତୁ ଆମର୍ ପାଖେ ସଂସାଧନର ଅଭାବ ଲାଗି ଆମେ ପୁରା ଭାବରେ ଲୋକର୍ ନିକେ ପହୁଞ୍ଚେଇ ନାଇଁ ପାରୁଛୁଁ। ସେଥିର୍ଲାଗି ଆଜି ଚେଷ୍ଟା କରୁଛେଁ ମୁଇଁ ଆମର୍ ଭାଷାରେ, ଯେନ୍ମାନେ ବୁଝବାର୍ ଲାଗି ଚାହୁଁଛନ୍। କାଏଁଥିର୍ ଲାଗି ଅନେକ ଲୋକ୍ ମତେ ବି ପଚରାସନ୍। ଯେନ୍ମାନେ ଭାରତୀୟ ଜନତା ପାର୍ଟିର କାର୍ଯ୍ୟକର୍ତ୍ତା, ସେମାନେ ତ ନିଶ୍ଚିତ ଭାବରେ ଅଭିଯୋଗ ଲଗାବେ କି ଇଟା ନିହାତି ଭାବରେ ଅରବିନ୍ଦ କେଜରିୱାଲ ଏବଂ ଆମ୍ ଆଦମୀ ପାର୍ଟି ଦୋଷ କରିଛନ୍, ମଦ ଦୁର୍ନୀତି କରିଛନ୍। କିନ୍ତୁ ଯେନ୍ମାନେ ନିଷ୍ପକ୍ଷ ଅଛନ୍, ଆଇନ କାନୁନକେ ବୁଝବାର୍ ଲାଗି ଚାହୁଁଛନ୍, ସେମାନଙ୍କର୍ ଲାଗି ଦୁଇ ପଦ କଥା ହେବାର୍ ଲାଗି ଚାହୁଁଛେଁ। ବନ୍ଧୁଗଣ, ଦିଲ୍ଲୀର ତଥାକଥିତ ମଦ ଦୁର୍ନୀତି, ଯେନ୍ଟା କି ସାରା ଦେଶରେ ଚର୍ଚ୍ଚାର ବିଷୟ ହେଇଛେ, ସେଟା ହେଲା କି ଦିଲ୍ଲୀରେ ଯେନ୍ ମଦ ପଲିସି ବଦଲା ହେଲା, ସେ ବାବଦକେ ନେଇକରି ଭାରତୀୟ ଜନତା ପାର୍ଟି ଅଭିଯୋଗ ଲଗାଲା କି 100 କୋଟି ଟଙ୍କାର ଲାଞ୍ଚ ନେଇଛନ୍ ଆମ୍ ଆଦମୀ ପାର୍ଟି, ଅରବିନ୍ଦ କେଜରିୱାଲ ଏବଂ ତାକର ନେତାମାନେ। ଇ ବାବଦରେ ଏବେ ତକ୍ ଯାହା ତଥ୍ୟ ମିଲୁଛି ଯେ ପହେଲା ପ୍ରାୟ 456 ସାକ୍ଷୀ ଇତାର ଉପରେ ନିଆଗଲା ଏବଂ 50,000 ପୃଷ୍ଠା ଅଭିଯୋଗ ପତ୍ର ଇଡି ଆଉ ସିବି ଦ୍ୱାରା ଦିଆଯାଇଛି। ସେ ଭିତରୁ ମାତ୍ର ଚାର୍ ଜଣ ସାକ୍ଷୀ କହେଲେ କି ଅରବିନ୍ଦ କେଜରିୱାଲ 100 କୋଟି ଟଙ୍କାର ଲାଞ୍ଚ ନେଇଛନ୍ ମଦର ପଲିସି ବାବଦକେ ବୋଲିକିରି। ତାକେ ଆଧାର କରିକିରି ଇଡି ଅରବିନ୍ଦ କେଜରିୱାଲ ସାଙ୍ଗେ ଅନ୍ୟମାନଙ୍କୁ ଗିରଫ କରିଛନ୍। ତେବେ ଯେନ୍ ଚାର୍ ଜଣ ସାକ୍ଷୀ ଦିଆଗଲା, ସେମାନଙ୍କର ବି ବାରମ୍ବାର ରେକର୍ଡ ଦର୍ଜ କରାଗଲା। 10 ଥର ରେକର୍ଡ ଭିତରୁ ମାତ୍ର ସେମାନେ ଦୁଇ ଥର କହେଲେ। ଆର୍ ଆଠ ଥରର ଯେନ୍ କହେଲେ କି ଆମେ ଅରବିନ୍ଦ କେଜରିୱାଲକେ ଭେଟବାର୍ ନାଇଁ, ତାଙ୍କେ ପଇସା ଦେବାର୍ ନାଇଁ, କି ବାବଦରେ ସେ କିଛି ନାଇଁ ଜାନନ୍, ଇତାର କହେବାର୍ ସତ୍ତ୍ୱେ ସେ ଆଠ ଥରର ସାକ୍ଷୀକେ ଲୁକେଇ ଦେଲେ। ମାତ୍ର ଯେନ୍ ଦୁଇ ଥର ସାକ୍ଷୀ ଦେଲେ ଚାର୍ ଜଣ, ସେ ସାକ୍ଷୀକେ ଆଧାର କରିକିରି ଭିତରେ ପୁରା ହେଇଛେ। ତ ଇ ଭିତରୁ ଗୁଟେ ସାକ୍ଷୀ ହେଲା ମନ୍ତୁରା ରେଡ୍ଡି। 16 ସେପ୍ଟେମ୍ବର 2022ରେ ତାକେ ଛାପା ମରାଯାଏସି ଏବଂ ତାକେ ଛାପା ମାରି ସାରଲା ପରେ 6 ମାସ ଭିତରେ ଯେତେବେଲେ ରହେସି, ତାକେ ରାଜ ସାକ୍ଷୀ କରାଯାଏସି। ଆମ୍ ଆଦମୀ ପାର୍ଟିର ବିରୁଦ୍ଧରେ, ଅରବିନ୍ଦ କେଜରିୱାଲ ବିରୁଦ୍ଧରେ ସେ ବୟାନ ଦେସି କି ହଁ, ଇଟା ଘଟଣା ହେଇଛେ, ହେଲେ କାଗଜ କିଛି ନାହିଁ। ତେବେ 16/7/2023ରେ ଇତାର ନାମ ହେସି, ଆଉ 18/7/2023ରେ ସେ ରାଜ ସାକ୍ଷୀର ବେଲ୍ ହେଇଯାଏସି। ଏନ୍ତା କରିକିରି ଆର୍ ଗୁଟେ ମୁଖ୍ୟ ଅଭିଯୁକ୍ତ ହେଲା ଶରତ ଚନ୍ଦ୍ର ରେଡ୍ଡି, ଫାର୍ମା କମ୍ପାନୀର, ଅରବିନ୍ଦ କମ୍ପାନୀର ସେ ହଉଛନ୍ ଡାଇରେକ୍ଟର, ତାକେ ଯେତେବେଲେ କିଙ୍ଗ ପିନ୍ ବୋଲିକରି ଇଡି ଗିରଫ କରସି, ସେମାନଙ୍କୁ ଭିତରେ ପୁରା ହେସି। ହେଲେ ସେ ବାରବାର ରେକର୍ଡ ସେ କହୁଛେ କି ଅରବିନ୍ଦ କେଜରିୱାଲ ପଇସା ନାଇଁ ନେବାର୍, ଆମ୍ ଆଦମୀ ପାର୍ଟିକେ ନାଇଁ ଦେବାର୍, ତାର ସତ୍ତ୍ୱେ ତାକେ ବହୁତ ହଇରାଣ କରାଯାଏସି, ଟର୍ଚର କରାଯାଏସି। ତାରପରେ 10/11/2022ରେ ତାର ଛାପା ମାରିକରି ତାକେ ଗିରଫ କରାଯାଏସି ଏବଂ ସେ ଗିରଫ ହେଇ ସାରଲା ପରେ ତାର୍ ଠାନୁ ଇଲେକ୍ଟୋରାଲ ବଣ୍ଡ ମାଧ୍ୟମରେ ଭାରତୀୟ ଜନତା ପାର୍ଟିକେ 5 କୋଟି ଟଙ୍କା ପହେଲା କିସ୍ତିରେ ଦିଆଯାଏସି। କିଛି ଦିନ ଗଲା ପରେ ତାର ବେଲ୍ ହେସି ଏବଂ ବେଲ୍ ହେଲା ପରେ ଫେର୍ 55 କୋଟି ଟଙ୍କା ଭାରତୀୟ ଜନତା ପାର୍ଟିକେ କିସ୍ତି ୱାଇଜରେ, କିସ୍ତି କିସ୍ତି ଆକାରେ ଦେସି। ମାନେ ଯେନ୍ ଲୋକ୍ 10 ଥର ବୟାନ ରେକର୍ଡ କରାଲା ଭିତରେ ଆଠ ଥର ନାଇଁ କହିଥାଏ, ଆଉ ମାତ୍ର ଦୁଇ ଥର ବୟାନରେ କହେସି କି ଅରବିନ୍ଦ କେଜରିୱାଲ ଏଥିରେ ସାମିଲ ଅଛନ୍। ତାରପରେ ଇଡି ତାକେ ରାଜ ସାକ୍ଷୀ ବନେଇକରି ଅନ୍ୟାନ୍ୟ ନେତାମାନକେ ଗିରଫ କରସି। ଅର୍ଥାତ୍ ଇ ଯେନ୍ ତଥାକଥିତ ମଦ ଦୁର୍ନୀତିରେ ପଏସା ବାହାରିସି ବିଜେପି ଆକାଉଣ୍ଟରେ, କିନ୍ତୁ ଅଭିଯୋଗ ହଉଛେ ଆମ୍ ଆଦମୀ ପାର୍ଟିକେ। ତ ଅସଲ ଖେଲଟା ତ ବିଜେପି ପାଖେ ଅଛେ। ବିଜେପିର ନେତାକେ, ବିଜେପିର ଅଧ୍ୟକ୍ଷକେ, ବିଜେପିର ଅନ୍ୟମାନଙ୍କୁ ଗିରଫ କରିକରି ଜେଲ୍ ପୁରାବାର କଥା, କିନ୍ତୁ ଆମ୍ ଆଦମୀ ପାର୍ଟିର ନେତାକେ ଗିରଫ କରାହେଇଛେ, ଯେନ୍ଟା କି ତଥ୍ୟବିହୀନ। ଅନ୍ୟ ପକ୍ଷରେ ଇ ଯେନ୍ ଆଇନ ଅଛି, PMLA, Prevention of Money Laundering Act, ଇଟା ଗୁଟେ ଏନ୍ତା ଆକ୍ଟ ଅଛି, ଇଥିରେ ଯିଏ ବି ଭିତରେ ଆସ୍ଲା, ତାହାକେ ବେଲ୍ ମିଲବାରଟା ଏତେ ସହଜ ନୁହେଁ। ଆଇନର ଯେନ୍ମାନେ ଜାନକାର ଅଛନ୍, ସେମାନେ ଇତାର ଉପରେ ଭଲ୍ ଭାବରେ ଜାନିଛନ୍। ଫିର୍ ବି ଆମର୍ ସୀମିତ ନଲେଜ ଭିତରେ କି 2002ରେ Prevention of Money Laundering Act ବନଲା। ଇଟାର ଖାସ୍ କରିକରି ଆତଙ୍କବାଦୀ ଗତିବିଧିରେ ଯେନ୍ ଟଙ୍କାର କାରବାର ହଉଛି, ଫରେନ୍ ଇନଭେଷ୍ଟମେଣ୍ଟ ଯେନ୍ ହଉଛି, ଇଟାକେ ଅଟକାବାର୍ ଲାଗି କରାଗଲା। ହେଲେ ଯେତେବେଲେ ନରେନ୍ଦ୍ର ମୋଦି ନେତୃତ୍ୱରେ ଭାରତୀୟ ଜନତା ପାର୍ଟି ସତ୍ତାକେ ଆସ୍ଲା, ଇ ଆଇନର ଦୁରୁପଯୋଗ ଆରମ୍ଭ ହେଲା ଏବଂ 2018ରେ ଗୁଟେ ସଂଶୋଧନ ଅନାଗଲା। ଆଗରୁ ତ ବେଲ୍ ହେଇଯାଉଥିଲା, କିନ୍ତୁ 2018ରେ ଯେନ୍ ଇନେ ସେକ୍ସନ୍ 45ରେ ଯେନ୍ ବେଲ୍ ଦେବାର ପ୍ରାବଧାନ ଅଛି, ତାକେ ସଂଶୋଧନ କରାଗଲା। କାଣା ସଂଶୋଧନ? କି ଯେ ଅଭିଯୁକ୍ତ ଅଛନ୍, ସେ ନିଜେ ଏକା ପ୍ରମାଣ କରବେ କି ସେ ନିର୍ଦ୍ଦୋଷ ବୋଲିକରି। ଆର୍ ସେଟା କେତେବେଲେ ହେବା? ଯେତେବେଲେ କୋର୍ଟରେ ଶୁଣାଣି ହେବା। ଶୁଣାଣି ହେଲା ପରେ, ଦୋଷମୁକ୍ତ ହେଲା ପରେ ବେଲ୍ ମିଲବା। ଅନ୍ୟାନ୍ୟ ଯେନ୍ ଆଇପିସି ଅଛି, ସେଥିରେ 90 ଦିନ ପରେ ଜଣେ ଅଭିଯୁକ୍ତ ସେ ବେଲ୍ ଆପ୍ଲାଏ କରିପାରବେ, ସେଥିର୍ ଲାଗି ହକଦାର। କିନ୍ତୁ ଇଥିରେ ଏନ୍ତା ନାଇଁ ନା। 90 ଦିନ ହେଲେ ବି ଯେନ୍ ଯାଞ୍ଚ ଏଜେନ୍ସି ଅଛି, ସେ ସପ୍ଲିମେଣ୍ଟାରୀ ଚାର୍ଜ ସିଟ୍ ମାନେ ଦଉଥିସି କି ଇଟା ଇନକ୍ୱାରି କରବାର୍ ଅଛି, ଆର୍ ଟିକେ ଆମକେ ସମୟ ଦିଆଯାଉ, ଏନ୍ତା କରବାର୍ ଅଛେ, ସେନ୍ତା କରବାର୍ ଅଛେ, ଯେତ୍କି ଗହଲାବେ, ଗହଲେଇ ପାରବା। ମାନେ ଗୁଟେ ରକମର ସରକାର କି ଯେ ଯାଞ୍ଚ ଏଜେନ୍ସି ଯେନ୍ତା ଚାହେବା, ସେନ୍ତା କେସ୍କେ ବୁଲେଇ ପାରବା। ଇନେ ଅଦାଲତ ବି କିଛି ନାଇଁ କରିପାରେ। ଯଦି ଇଡି ଚାହେବା କିମ୍ବା ଯେନ୍ ଯାଞ୍ଚ ଏଜେନ୍ସି ଚାହେବା, ବେଲ୍କେ ବିରୋଧ ନାଇଁ କରବା ବୋଇଲେ ବେଲ୍ ହେଇପାରବା। ଯେନ୍ତା ଆମର୍ ଆମ୍ ଆଦମୀ ପାର୍ଟିର ନେତା ସଞ୍ଜୟ ସିଂର କେସ୍ରେ ହେଇଛେ। ଆଶା କରୁଛୁଁ କି ଅରବିନ୍ଦ କେଜରିୱାଲ, ସତ୍ୟେନ୍ଦ୍ର ଜୈନ, ମନୀଷ ସିସୋଦିଆଙ୍କର କେସ୍ରେ ବି ଇ କଥା ଆସ୍ବା ଦିନରେ ହେବା। ଇଟାକେ ଜଲ୍ଦି ସେ ଜଲ୍ଦି ହରବର ହେଲେ ନାଇଁ ହୁଏ। ବନ୍ଧୁଗଣ, ଇନେ ଆମେ କହେବାର୍ ଲାଗି ଚାହୁଁଛୁଁ, ଯେହେତୁ ନିର୍ବାଚନ ଜାରି ଅଛେ, ନିର୍ବାଚନ ଆଚରଣ ବିଧି ହେଲା ପରେ ଇଟା ଗିରଫ କରବାର୍ କଥା ନୁହେଁ। ଇ ଯେନ୍ ଗିରଫ କରାଗଲା, ଇଟା ସମ୍ପୂର୍ଣ୍ଣ ଭାବରେ ଆନ୍ତରିକ ରାଗ ରଖିକରି, ବଦଲା ନେବାର୍ ଲାଗି ଦ୍ୱେଷ ଭାବନା ରଖିକରି ଭାରତୀୟ ଜନତା ପାର୍ଟି ଇଟା କରିଛେ। ଇତାର ପଛେ ଆର୍ ଗୁଟେ କାହାନୀ, ସେଟା ହେଲା କି ଇଲେକ୍ଟୋରାଲ ବଣ୍ଡ ମାଧ୍ୟମରେ ଯେନ୍ ଫର୍ଜି କମ୍ପାନୀ ମାନଙ୍କରୁ ଭାରତୀୟ ଜନତା ପାର୍ଟିକେ ଯେନ୍ ଚାନ୍ଦା ମିଲିଛି, ସେଟା ତାର୍ ରାଜ ଧୀରେ ଧୀରେ ଖୁଲି ଯାଉଛି। ଭାରତ ଇତିହାସରେ ସ୍ୱାଧୀନତା ଭାରତ ପରେ ସବକର୍ନୁ ବଡ଼ ଘୋଟାଲା ହଉଛି ଇଲେକ୍ଟୋରାଲ ବଣ୍ଡ, ଯେନ୍ଟା କି ସାଧାରଣ ଲୋକମାନଙ୍କୁ ବୁଝବାରଟା ବର୍ତ୍ତମାନ ଅସମ୍ଭବ ଭଳିଆ ହେଇଯାଇଛେ। କାରଣ ଯେନ୍ ବିଜେପିର IT cell ଅଛି, ସୋସିଆଲ ମିଡ଼ିଆ ସେଲ୍ ଅଛନ୍, ଇମାନେ ଅଧିକ ସେ ଅଧିକ ଇଟାକେ ଲୁକାବାକେ ଚେଷ୍ଟା କରିକରି ବିଭିନ୍ନ ପ୍ରକାର ନାରା ଦଉଛନ୍ କି ଇ ଯେନ୍ ଦୁର୍ନୀତି ଅଛେ, ଇଟାକେ ଲୁକେଇ ଦଉନ୍। ବନ୍ଧୁଗଣ, ଯେତେ ଚେଷ୍ଟା କଲେ ବି ଇ କଥା ବାହାରୁଛେ, ଆର୍ ବି ଧୀରେ ଧୀରେ ପର୍ଦାଫାଶ ହେବା। ଇତାର ସାଙ୍ଗେ ଭାରତୀୟ ଜନତା ପାର୍ଟିକେ ଯେନ୍ ବି ଦୁର୍ନୀତିଗ୍ରସ୍ତ ନେତା ଆସୁଛନ୍, ଚାହେ ଅଜିତ ପାୱାର ହଉ, ଛଗନ ଭୁଜବଲ ହଉ, କି ଆସାମର ମୁଖ୍ୟମନ୍ତ୍ରୀ ହେମନ୍ତ ବିଶ୍ୱ ଶର୍ମା ହଉ, ଯେତ୍କି ବି ଦୁର୍ନୀତିଗ୍ରସ୍ତ ନେତା ଅଛନ୍, ଯାହାକର ନାଁରେ ହଜାର ହଜାର କୋଟି ଟଙ୍କାର ଦୁର୍ନୀତି ଅଛେ, ସେମାନଙ୍କୁ ବିଜେପି ତାକର ପାର୍ଟିରେ ମିଶେଇକରି ତାଙ୍କେ ସ୍ୱଚ୍ଛ ସାବିତ କରୁଛନ୍। ବନ୍ଧୁଗଣ, ଇ ଯେନ୍ ଭାରତୀୟ ଜନତା ପାର୍ଟିର ଦୋହରା ଚରିତ୍ର ଅଛେ, ଯେନ୍ ସ୍ୱଚ୍ଛ ଆର୍ ସଚୋଟ ନେତାମାନଙ୍କୁ ଯେନ୍ ଅପମାନିତ କରବାର୍ ଲାଗି, ସେମାନଙ୍କୁ ଇଲେକ୍ସନ୍ ନେଇ ଲଢ଼େଇ ଦେବାର୍ ଲାଗି ଯେନ୍ ଅପପ୍ରଚାର କରୁଛନ୍, ଇଟାର ଜବାବ ଆପଣମାନେ ଦେବେ। ଆମେ ଗୋଟେ ଦଳର କାର୍ଯ୍ୟକର୍ତ୍ତା ହିସାବରେ ଆପଣମାନଙ୍କୁ ଆମର ଭାଷାରେ ଆପଣମାନଙ୍କୁ ପହଞ୍ଚଉଛୁଁ। ବିଚାର ହଉଛି ଆପଣମାନଙ୍କର। ଅରବିନ୍ଦ କେଜରିୱାଲ, ଆମ୍ ଆଦମୀ ପାର୍ଟି ଅନ୍ୟ ଦଳରୁ ବିଲକୁଲ ଅଲଗା। ଶିକ୍ଷା ଲାଗି ସମର୍ପିତ ଅଛେ, ସ୍ୱାସ୍ଥ୍ୟ, ବିଜଲି, ପାନି, ଯେନ୍ ଯେନ୍ ଲୋକକେ ପାଇବାର କଥା, ମୌଲିକ ଅଧିକାର ଯେନ୍ମାନଙ୍କର ଅଛେ, ସାମ୍ବିଧାନିକ ଯେନ୍ ଅଧିକାର ଅଛେ, ସେ ଅଧିକାର ଆପଣମାନଙ୍କର ନିକେ ପହୁଞ୍ଚାବାକେ ଚେଷ୍ଟା କରୁଛନ୍। ଆମର୍ ନେତା ଅରବିନ୍ଦ କେଜରିୱାଲ ଏବଂ ଅନ୍ୟାନ୍ୟ ଯେନ୍ମାନଙ୍କର ଉପରେ ଅଭିଯୋଗ ଅଛେ, ସେମାନଙ୍କର ଉପରେ ତନ୍ନ ତନ୍ନ କରିକି ଯାଞ୍ଚ କଲେ ବି ଟଙ୍କାଟେ ତାଙ୍କର ଭିତରୁ ଏବେ ତକ୍ ଇଡି କି ସିବିଆଇ ବାହାର ନାଇଁ କରିପାରବାର୍। ଖାଲି ନିନ୍ଦା, ଅପମାନ, ଅପପ୍ରଚାର କରି ସାଧାରଣ ଲୋକଙ୍କର ଜନମାନସରେ ଇଟାକେ ପହୁଞ୍ଚଉଛନ୍। ଆମ୍ ଆଦମୀ ପାର୍ଟି ଯଦିଓ ଛୋଟ ପାର୍ଟି, ଯଦିଓ କାର୍ଯ୍ୟକର୍ତ୍ତାର ଅଭାବ ଅଛେ, ତଥାପି ଆମେ ଚେଷ୍ଟା କରୁଛୁଁ ଘରେ ଘରେ ଭାରତୀୟ ଜନତା ପାର୍ଟିର ଯେନ୍ ଫର୍ଜି ରାଷ୍ଟ୍ରବାଦ, ଫର୍ଜି ମୁକଦମା, ଫର୍ଜି ପ୍ରୋପାଗାଣ୍ଡା ଯେନ୍ ଚଲଉଛନ୍, ଇ ସବୁକେ ଲୋକ୍ ଠାନ୍କେ ପହୁଞ୍ଚାମା। ଆଏବାର୍ ସମୟ ଜନତାକର୍ ହାତେ ଆପଣଙ୍କର ଛୁଆର ଭବିଷ୍ୟତ କେନ୍ ପ୍ରକାର ଗଢ଼ବା ଲାଗି ଚାହୁଁଛନ୍, ସେଟା ଆପଣ ଉପରେ ନିର୍ଭର କଲା। ଆପଣ ସାମାଜିକ ଜୀବନ କେନ୍ତା ଜିଇବାକେ ଚାହୁଁଛନ୍, ସେଟା ଆପଣମାନଙ୍କର ନିର୍ଭର କଲା। ଦେଶକେ କେନ୍ ଆକାରେ ଆଗେ ଯାଉ ବୋଲିକରି ଭାବୁଛନ୍, ସେଟା ଆପଣମାନଙ୍କର ସବକର ଉପରେ ନିର୍ଭର କଲା। ମୋର୍ ଶିକ୍ଷିତ ମତଦାତା ମାନକେ, ଶିକ୍ଷିତ ଜନସାଧାରଣ ମାନକେ, ବୁଦ୍ଧିଜୀବୀ ମାନକେ ଅପିଲ ଅଛେ କି ଆପଣ ବାସ୍ତବିକତାକେ ଆସୁନ୍ ଆର୍ ଜାନୁନ୍ କି କେନ୍ ପ୍ରକାର ଫର୍ଜି ମକଦ୍ଦମା ମାନରେ ଆମର୍ ନେତାମାନକେ ଭିତରେ ପୁରେଇ କରି ଭାରତୀୟ ଜନତା ପାର୍ଟି ପ୍ରପୋଗାଣ୍ଡା ଚଲଉଛେ, ସେ ତାର୍ ପର୍ଦ୍ଦାଫାଶ କରୁନ୍। ଆଶା କରୁଛେଁ, ମୋର୍ ବାର୍ତ୍ତାଟା ଆପଣ ସମସ୍ତଙ୍କର୍ ନିକେ ପହଞ୍ଚିବା ଏବଂ ଆସବାର୍ 2024ରେ ଯେନ୍ ସାଧାରଣ ନିର୍ବାଚନ ଆସୁଛେ, ରାଜ୍ୟରେ ଏବଂ ଦେଶରେ ଗୋଟେ ନିଶ୍ଚିତ ଭାବରେ ଗୋଟେ ପରିବର୍ତ୍ତନ ଆନବେ। ନମସ୍କାର।